Friends, good morning. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କ ଦୟାରୁ ଭଲସେ ଥିବେ। ମୁଇଁ ରିନା, ମୋର୍ ଚ୍ୟାନେଲ୍ ଅରିନା ସମ୍ବଲପୁରୀ ବ୍ଲଗ୍କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଜି ଆମେ ଇଟା ଯାଉଛୁଁ ଗୁଟେ ବିହାଘରକେ, ରାମପୁରକେ ଯାଉଛୁଁ। ବହୁତ ସୁନ୍ଦର ବିହାଘରଟେ, ବହୁତ ବଢ଼ିଆ ଲାଗ୍ବା। କାହା କାହାକେ ଭେଟଲି ବି ସବୁ କିଛି ଆପଣମାନକୁ ସେୟାର କରମି। ଯେନ୍ ଯେନ୍ତା ଭିଡ଼ିଓ ଟିକେ ଟିକେ ମୁଇଁ ବନେଇଛେଁ, ସବୁ କିଛି ଇ ବ୍ଲଗ୍ରେ ଆପଣମାନେ ଦେଖବାର୍କେ ପାଇବେ। କେନ୍ତା ଖରା ହଉଛେ ତ ଆପଣମାନେ ଜାନୁଛନ୍। ଏନ୍ତା ଖରାରେ ବି ଯେତ୍କି ଖରା ହେତେଲ୍ ଯାଉଛେ, ସେତ୍କି ବିହା ବର୍ବନ ବଡୁ ମାନେ ଚାଲିଛେନ। ଆଉ ନିଜର୍ ନିଜର୍ ଲୋକ୍ ବାକର୍କେ ତ ବାଧ୍ୟ ଯିବାର୍କେ ପଡ଼ବାନ। ବେଲେ ଆମେ ଇଟା ଯାଉଛୁଁ ରାମପୁରକେ, ଆଉ ସେନର୍ ଭିଡ଼ିଓ ବି ମସ୍ତ ଲାଗ୍ବା, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁଥୁନ୍। ଏନ୍ତା ମ୍ୟାରେଜ୍ର ଭିଡ଼ିଓ ମାନେ ତ ବହୁତ ଭଲ୍ ପାଏସନ୍ ଆପଣମାନେ, ମୁଇଁ ଜାନିଛେଁ। ଆଉ ମୋର୍ ମ୍ୟାରେଜ୍ ବ୍ଲଗ୍ ମାନେ ବି ବେଶୀ ଭ୍ୟୁଜ୍ ଯାଏସି ବାକି ସାଧା ବ୍ଲଗ୍ ଥୁ। ସମସ୍ତଙ୍କର୍ଟା ଯାଏସି କେଁ ହେଲେ, ଆଉ ଯେନ୍ତା କରି ବି ସମସ୍ତେ ଜାନବାର୍ ଲାଗି ଚାହେସନ୍, କେନ୍ ପିଲା କେନ୍ ଟୁକେଲ୍କେ ବିହା ହେଲା, ଏନ୍ତା ତାର୍ ମାନେ ସମସ୍ତେ ଜାନବାର୍ ଲାଗି ଇଚ୍ଛା ଲାଗ୍ସି କେଁ ହେଲେ, ସେଥିର୍ ଲାଗି ମ୍ୟାରେଜ୍ ବ୍ଲଗ୍ ମାନେ ବେଶୀ କରି ଦେଖବାର୍ ଲାଗି ଲୋକ୍ ଭଲ୍ ପାଏସନ୍। ଆମେ ଲୁଇସିଙ୍ଗା ବାଟେ ଇଟା ଦେଇକରି ଗଲୁଁ ଆମର୍ ରାମପୁରକେ। ରାମପୁରକେ ଇଟା ପହଞ୍ଚି ଯାଇଥିଲୁନ ଯେତେବେଲେ ଭୁଜି, ଆମେ, ହଁ, 12 ବଜେ ପହଞ୍ଚିଲୁ ବୋଧେ। 12 ବଜେ କି 12 ନି ବାଜି ଦେଲ୍ ହେନ୍ତା। ଆଉ ହେତ୍କି ବେଲକେ ଭୁଜିଟା ଷ୍ଟାର୍ଟ କରିଦେଇଥିଲେନ, ଅଧାଥିଆ ଖାଇସାରିଥିଲେନ। ଆମେ ଫେର୍ ଖାଇଛୁଁ, କେତେବେଲେ କାଣା କରିଛୁଁ, ସବୁ କିଛି ଆପଣମାନଙ୍କୁ ଟିକେ ଟିକେ ସେୟାର କରମି। ଆଉ କେତେ ଜଣଙ୍କର ଘରକେ ବି ବୁଲି ଗଲୁଁ, ବାକି ସବୁ ମୁଇଁ ଭିଡ଼ିଓଟା ନି କରିନ। କେନ କେନ୍ତା ଟିକେ ନିକେ ଭଲ୍ ନି ଲାଗେ ବି ସବୁଠାନେ ଭିଡ଼ିଓ ବନାବାର୍ ଲାଗି, ହେଥିର୍ ଲାଗି ସବୁଠାନର ଭିଡ଼ିଓ ମୁଇଁ ନି ବନେଇ, ଯେନ୍ ଯେନ୍ଟା ବନେଇଛେଁ ଆପଣମାନଙ୍କୁ ଦେଖାମି। ଇଟା ମୋର୍ ନାତେନ୍ ଏ, ତାର୍ ବିହାଘର୍ ଚାଲିଛେ। ଇଟା ହଲ୍ଦି ହୁଲ୍ଦା ମାଖିଥିଲେ ଆଉ ଦୁଇପହରେ ଏଖା ଭୁଜି ଥିଲାନ, ସେଥିର୍ ଲାଗି ନି ଗାଧା ଫାଧା ନି କରିଥେଇ ତେଲ୍ ଇଟା। ଆଉ ଯେତେବେଲେ ବହୁତ ଜଣ ଭିଡ଼ ହେଇ ଆସ୍ଲେ, ଏନେ ଇଟା ଷ୍ଟେଜ୍ ତ ବନା ହେଇଥିଲା, ସେଥିର୍ ଲାଗି ସେନ୍କେ ହେଟା ଡାକି ଆନ୍ଲେ ଝିଅକେ। ଆଉ ଏନେ ଧରାଧରି ଚାଲିଛେ। ତାପରେ ଆମେ ଭୁଜି ବି ଖାଇଛୁଁ, ସେଟା ବି ଆପଣମାନଙ୍କୁ ଦେଖାମି। ଦେଖୁନ୍, ଇଟା ହେଇଥିଲା ଦାଏଲ୍, ଚିପ୍ସ, ଆମ୍ବିଲା ହେଇଥିଲା, ମାଂସ ହେଇଥିଲା ଆଉ ଦାଏଲ୍ ହେଇଥିଲା। ଯେନ୍ ମାନେ ମାଂସ ନି ଖାଉଥେଇ ସେମାନକେ ପନିର୍ ବି ଦଉଥିଲେ। ଆଉ ବଢ଼ିଆ ଲାଗୁଥିଲା ସବୁ। ବାକି ନିକେ ଗରମର ଲାଗି କେନ୍ତା ଖାଇବାର୍ ଲାଗି ଇଚ୍ଛା ନି ଲାଗୁଥାଇ, ବାକି ଯେନ୍ତା ହଉ ଟିକେ ଟିକେ ତ ଖାଏମାନ, ଭୁଜି ଯେତେବେଲେ ଖାଇ ଆସିଛୁଁ। ବାବୁ ମାନେ ନି ଆସି? ବାବୁ ଓଟା ଆଇସି। ଯେଉଁ ବେଲି ହେଟା, ହେ ଯେନ୍ ଲାଲଟା ନି ପିନ୍ଧି। ବଡ଼ଟା ହେଟା ଯେଉଁ ବେଲି ନି ବୋଲୁଥିଲା। ବାବୁ ଘରେ ଯେନ୍ ଥିଲେ, ସାନଟା ଥିଲେ କାଁ? ହଁ, ସାନଟା ଥିଲା ଏଟା। ସେମାନେ ବଡ଼ ଦୁଇଟା ଏକ। ହଏ। ଇଟା ଦେଖୁନ୍, ମୋର୍ ନାତେନ୍ ଗୁଟେ ହେବା, ସଲେପଟାର ମୋର୍ ଭଞ୍ଜାର ଝିଅ, ଆଜ୍ଞାଙ୍କର୍ ସାଙ୍ଗେ ଇଟା ଖେଚଡ଼୍ ଲାଗୁଥିଲେ। ଆଜ୍ଞା ତ ବେଲେ ଏନ୍ତା ନାତେନ୍ ହଉ କି ବୋହୁ ହଉ କି ଯାହାକେ ବି ହଉ ନିକେ, ଦେଖଲେ ନିକେ, ଏନ୍ତା ଖେଚଡ଼୍ ବାଚଡ଼୍ ହେସନ୍, ସମସ୍ତଙ୍କର୍ ସାଙ୍ଗେ ମିଶସନ୍। ଆପଣମାନେ ବି ଜାନିଛନ୍ ଭଲ୍ କରି, ଆଉ ସମସ୍ତଙ୍କର୍ ସାଙ୍ଗେ ଖେଚଡ଼୍ ହେସନ୍ ସେ। ଏଇଟା ତାପରେ ଭୁଜି ଇଆଡ଼େ ଟିକେ ଆପଣମାନଙ୍କୁ ଦେଖେଇ ଦେଇଛେଁ, ଆଉ ବେଶୀ ମୁଇଁ ଜହ ସୁଟିଂ ନି କରିନ, ଯେହେତୁ ବହୁତ ପୁରା ଗରମ ଲାଗୁଥିଲା। ଆଉ ଜଣେକର୍ ଘରକେ ଗଲୁଁ, ଆଉ ଆମେ ରେଷ୍ଟ ନେଇଥିଲୁଁ। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଇଟା ଦେଖୁନ୍, ଏନେ ସମସ୍ତେ ଆସୁଛନ୍, ଯେ ଯେନ୍ତା ଗିଫ୍ଟ ଦଉଛନ୍, ପଇସା ଦଉଛନ୍, ଯେନ୍ ଯେନ୍ଟା ଦେବାର୍ କଥା ଦଉଛନ୍। ତାର୍ ପରେ ପରେ ବହୁତ ଜଣ ଆସିଛନ୍, ବାକି ଆମେ ନିକେ ରହି ନି ପାରିଲୁ, ବହୁତ ଗରମ ହଉଥିଲା। ସେନେ ଷ୍ଟେଜ୍, ବେଲେ ଷ୍ଟେଜ୍ ପାଖେ ଆଉ ନି ରହିନ, ଆଉ ଜଣଙ୍କର ଘରକେ ଆସ୍ଲୁ। ସେନେ ଆରାମସେ ତାପରେ ଦୁଇପହରଟା କଟିଗଲା। ସେନେ ଏସି ଥିଲା ବେଲେ ସେନେ ଟିକେ ହେଟା ରହିଲୁ। ଆଉ ସେନର୍ ଭିଡ଼ିଓଟା ବାକି ମୁଇଁ ନି କରିପାରିଲିନ, ଟିକେ ଟିକେ କେନ କେନ୍ତା କରିଛେଁ। ଆମର୍ ନାତେନ୍ର ବିହାଘରକେ ଯାଇକରି ଆମକୁ ପୁରା ବଢ଼ିଆ ଲାଗଲା, ପୁରା ମସ୍ତ ଲାଗଲା। ମୁଇଁ ତ ପହେଲା ଫାର୍ଷ୍ଟ ଟାଇମ୍ ଇଟା ଯାଇଛେଁ ରାମପୁର, ବାକି ନିକେ ପୁରା ନିଜର୍ ବାଗିର୍ ଲାଗଲା ସମସ୍ତଙ୍କୁ, ତାର୍ ମାନେ ଅଚିହ୍ନାରେ ବିଲକୁଲ ବି ନି ଲାଗି। ଆଉ ଏଇ ନାତେନ୍ ନିକେ ପୁରା ବହୁତ ବଢ଼ିଆ ହିସାବେ ଆମକୁ ଟ୍ରିଟ୍ ବି କଲା, ବଢ଼ିଆ, ବହୁତ ଭଲଟେ। ପହେଲା ଥର ଯାଇକରି ବି ବହୁତ ବଢ଼ିଆ ହିସାବେ ଆମେ, ବୋଇଲେ ଆମକୁ ଟ୍ରିଟମେଣ୍ଟ କଲେ, ବହୁତ ଭଲ୍ ଲାଗଲା। ସମସ୍ତେ ବହୁତ ଭଲ୍, ତାଙ୍କର୍ ଭାଇମାନେ, ମା, ଯେତ୍କି ବି ତାଙ୍କର୍ ଗାଁରେ ଥିଲେ ସମସ୍ତେ ବହୁତ ବଢ଼ିଆ ଚର୍ଚ୍ଚା କଲେ। କାର୍ ଘରକେ ଫିର୍ କାଣା ବୁଲି ଯାଇଛୁଁ ଯେ ଆପଣମାନଙ୍କୁ ଦେଖାମି। ଇହାଦେ ଆମେ ଯାଇଛୁଁ ମୋର୍ ବହର ମାଉସୀ ଘରକେ, ଚାଲୁନ୍ ଦେଖମା। ଆର୍ କେଁ ଅବସ୍ଥା ହେଇଛେ, ଠିକ୍ ତ ଅଛେ। ସଫା ସୁତର ତ ରଖିଛୁ। ନିନି ଗୁଟେ ବାବୁ ଗୁଟେ କେଁ ଯେ? ଆଉ କେଁ ସେ? କାଁ ହଇରାଣ କଲି? ହଇରାଣ କରୁଛ ରେ ନିନି। ହେଁ? ଛୁଆ ଅଛେ ତାହେଲେ କିନି ସୋର୍ ନି ପାଇବାର୍ ତେନ୍। ହେନ୍ତା କେଁ? ଛୁଆ ଅଛେ କିନି? କେତେ କେତେ ପିଇମୁ ଏନ୍ତା କିଛି। ନିନି କେ ଦିଅ, ମତେ ପଛେ ଦେବ। ଟିକେ ନବୁ, ଟିକେ ନବୁ। ପୁରା ଶାନ୍ତି ହିଁ ନାଇଁ। ଚାଲ, ଚାଲ। ଇ ଗାଁ ଗହଲିର ଭିଉ ଟିକେ ଦେଖ୍ସି ବୋଲଛେ। ମସ୍ତ ଅଛେ। ଏ ଖବର ଘର ପଲେଇଗଲା ଯେ ଇଆଡ଼େ। ହେଁ? ବିହାଘର ପଲେଇ ଗଲେ ବୋ। ବଲେ ରହିଗଲେ ବଲେ। ବଢ଼ିଆ ଅଛି ତାର। ମାନେ କି ବୋଲଛି, ଚିଲ୍ଲା ଚିଲ୍ଲା ବାଗିର୍ ଲାଗଲା ହୋ। ଆସ ଟିକେ। ଆସ ଟିକେ। ଭାଗିନି ବଲମି, ବୁହେନ ବଲମି? ହଁ, ବୁହେନ ବଲ, ବୁହେନ ବଲ। ବୁହେନ ବଲମି। ହଁ। ହାଏ ଟିକେ ଦିଅ। ହାଏ। ହାଏ। ଏ ସୁମିତା କି? କାଁ ବଲମି ଯେ, କିଆନେ, ବୁହେନ ନାଇଁ, ବୁହେନ ବଲେ ସବକେ। ଏଇଟା ମୋର୍ ସାଙ୍ଗ ହେ, ତାକର ବୁହେନ ମାନେ ଏଇଟା ସମସ୍ତେ। ଆଉ ଏଇଟା ରାମପୁର ଆସିଛୁ, ଭେଟଲୁ ସମସ୍ତଙ୍କେ। ବଢ଼ିଆ ଲାଗଲା। ଆଉ ମୋର୍ ଫେସବୁକରେ ତ ଅଧିକାଂଶ ଅଛନ୍, ସମସ୍ତେ ଅଛନ୍ ବାକି ନ, ସବୁ ବୁହେନ ମାନେ ଅଛନ୍। ତାମାନେ ଆସିଲେ ଯେ ଆମକୁ ବହୁତ ଖୁସି ଲାଗଲା, ନାନୀ ଆସିଲେ ଯେ। Thank you. ମୁଇଁ ବି ବହୁତ ବେଲୁ ଆସମି ଆସମି ବୋଲୁଥିଲି, ଆଉ ନୁରି ଖୁଜି କରି ଆସଲୁ, ଯାହା ହଉ, ଆମର୍ ବନି ଘରକେ। ହଁ, ନି କର। କାଁ ହେବା? ଗୁଡ଼ାଖୁ କରିଛନ୍। ଗୁଡ଼ାଖୁ କଲାଟା ଜହ ଦେଖବେ ନି। ସେନୁ ହେଇକରି ଫେର୍ ଇଟା ଯେନ୍ ବନି ଆମର୍ ବିହା ହଉଛନ୍, ତାକର୍ ଘରକେ ଇଟା ମୁଇଁ ଆସ୍ଲି। ଆଉ ଇଟା ସଜେଇ ଦଉଛନ୍, ବହୁତ ବଢ଼ିଆ ହିସାବେ ସଜେଇଥିଲେ, ଲାଇଟ୍ ମେକଅପ୍ ନେଇଥିଲେ। ଯେହେତୁ କେନ୍ତା ଗରମ ଲାଗୁଛେ ତ ଆପଣମାନେ ଜାନିଛନ୍, ହେଭି ମେକଅପ୍ ନେଲେ ସବୁ ଉବକି ଯାଏସି। ଲାଇଟ୍ ମେକଅପ୍ ନେଇଥିଲେ, ବଢ଼ିଆ ଲାଗୁଥିଲା। କେତେ ଆନୁଛନ୍? ତାକର୍ ଶାଶୁକେ ଦେଖି, ତାକର୍ ସସୁରାଲ୍ ଦେଖି। ହେନ୍ତା କେଁ? କେନ୍ଟା ତାକର୍ ଶ୍ୱଶୁର୍? ତାକର୍ ଏଇଟା। ରଖୁନ୍ ଟିକେ, ହଁ। ଓଁ ବଟୁକମନ୍ତ୍ରସ୍ୟ ବ୍ରହ୍ମାରୋଷେ ଦେବୀ ଗାୟତ୍ରୀ ଛନ୍ଦଃ ବଟୁର୍ବାମନ ଦେବତା ବଟୌ ଗ୍ରହଣେ ବିନିଯୋଗଃ। ଶ୍ରୀଂ ହ୍ରୀଂ କ୍ଳୀଂ ବଟୁକାୟ ନମଃ। ବଟୁର୍ବେ ବ୍ରହ୍ମା ବିଷ୍ଣୁ ମହେଶ୍ୱର ଦେବତାଭ୍ୟୋ ନମଃ। ଧ୍ୟାୟି ଧ୍ୟାनं ସମର୍ପୟାମି। ସର୍ବୋପଚାରାର୍ଥେ ପୁଷ୍ପାणि ସମର୍ପୟାମି। ନମସ୍କାରं କରୋମि, ନମୋ ନମଃ। ଓଁ ଆସनं ମନ୍ତ୍ରସ୍ୟ ହମେରୁପୃଷ୍ଠରୋଷେ ନୂତनं ଛନ୍ଦଃ ସ୍ତ୍ରୀକୂର୍ମ ଦେବତା ଆସନଶୁଦ୍ଧ୍ୟାର୍ଥେ ବିନିଯୋଗଃ। ଓଁ ଆତ୍ମାସନେ କମଳାସନାୟ ନମଃ, ପୃଥିବ୍ୟୈ ନମଃ, କୂର୍ମାୟ ନମଃ, ଅନନ୍ତାୟ ନମଃ। ଆବାହୟାମି, ସ୍ଥାପୟାମି, ଧ୍ୟାୟାମି, ପୂଜୟାମି। ପୂଜାର୍ଥେ ଗନ୍ଧାକ୍ଷତପୁଷ୍ପାणि समर्पयामि, नमस्करोमि। प्रार्थना। ॐ वसुदेवगर्भासि शेषस्योपरि शयने। दानं देहि पूजार्थं पूजानार्घ्यं धरित्रि मे। आधारसप्तत्रिकोणासनाय नमः। ॐ वामे गुरुभ्यो नमः, ॐ परमगुरुभ्यो नमः, ॐ परात्परगुरुभ्यो नमः, ॐ परमेष्ठिगुरुभ्यो नमः। ॐ दक्षिणे कलशाय नमः, ॐ अग्रे दुर्गाय नमः, पृष्ठे क्षेत्रपालाय नमः। जर्जरिका मृदङ्गपटः, पूर्वके मुहँ करो। झिल्ली जर्जरिका मृदङ्गपटः भेरी च शङ्खध्वनिः। वीणा तम्बूरोरनकश्च पणवो घण्टा रवे घर्घराः। ଅନାମିକା ମୁଠିରେ। तालकह्वलदुन्दुभी च डम्बरु ढक्का च वंशीध्वनिः। एते वाद्यगणाः सुघोषसहिताः कुर्वन्तु ते मङ्गलम्। सावित्री सत्यभामा हैमवती तनया जाम्बवती रम्भते। ହଁ। ମୁନି ମୁଡ଼ ଆଡ଼େ ଭିଡିଓ କରୁଛେ। ହ୍ୟାପି ମ୍ୟାରେଜ୍ ଲାଇଫ୍ କରିଦିଅ ସବେ। ହ୍ୟାପି ମ୍ୟାରେଜ୍ ଲାଇଫ୍ ବେଟା। All the best. Happy marriage life, dear ଆନନ୍ଦିନୀ। ଏଇଟା ତାପରେ ବରାତି ଆଇଛନ୍, ବରାତିର ଟିକେ ଭିଡିଓ ମୁଇଁ କରିଛେଁ। ଆଉ ତାରପରେ ଗାର୍ଲସ ଏକା ଭିଡିଓ ଆଉ ରିସେପସନ୍ ଭିଡିଓଟା। ବଲାଙ୍ଗୀରକେ ଏକା ଝିଅଟା ଆଇଛେ ବେଲେ ବଲାଙ୍ଗୀରକେ ବି ଭୁଜି ଖାଇ ଯାଇଥିଲୁ, ପିଲା ଘରକେ ଯାଇଥିଲୁ ଭୁଜି ଖାଇ ତାର୍ ମାନେ। ସେଟା ବି ମୁଇଁ ଆପଣମାନଙ୍କୁ ନେକ୍ସଟ ବ୍ଲଗ୍ରେ ସେୟାର କରମି। ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା ଯେ ସିଓର କମେଣ୍ଟ କରିକି ଜଣାବେ। ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ଟେ କରବେ, ଫ୍ରେଣ୍ଡ ସର୍କଲରେ ସେୟାର କରବେ, ଆଉ ମୋର୍ ଚ୍ୟାନେଲ୍ ଅରିନା ସମ୍ବଲପୁରୀ ବ୍ଲଗ୍କେ ସବସ୍କ୍ରାଇବ୍ କରିଦେବେ। ହଉ ରହିଲି, ଜୁହାର, take care and bye bye, love you all.